ନମସ୍କାର, ଗାୟତ୍ରୀ ଖାନା ଖଜାନାକେ ଆପଣମାନଙ୍କୁ ଅନେକ ଅନେକ ସ୍ୱାଗତ। ଫୁଲକୁବି, ପନିର ଆଉ ଆଲୁର ଟେଷ୍ଟି ରେସିପିଟେ ବନାମା। ଇ ରେସିପିଟା ବହୁତ ଟେଷ୍ଟି ଲାଗ୍ସି ଆଉ ବନାବାର୍ ଲାଗି ବି ଇଜି ଲାଗ୍ସି। ଚାଲୁନ୍, ରେସିପି ବନାବାର ଷ୍ଟାର୍ଟ କର୍ମା। 500 ଗ୍ରାମର ମୁଇଁ ଫୁଲକୁବି ନେଇଛେଁ। ଫୁଲକୁବିକେ ମୁଇଁ ସଫା କରି ଧୁଇ ଦେଇଛେଁ ଆଉ ଛୋଟ ଛୋଟ ପିସ୍ କରି କାଟି ଦେଇଛେଁ। ଆପଣ ଫୁଲକୁବି କ୍ୱାଣ୍ଟିଟି କମ୍ ବେଶୀ କରିପାରବେ। ମୁଇଁ ଏନ୍ତା ସବୁ କୁବିକେ କାଟିକି ରଖିଦେଇଛେଁ। 200 ଗ୍ରାମ ପନିର ନେଇଛେଁ। ପନିରକେ ଛୋଟ ଛୋଟ ପିସ୍ କରିକି କାଟି ଦେଇଛେଁ। ଆପଣଙ୍କର ପସନ୍ଦରେ ପନିରର ପିସ୍କେ ସାନ ବଡ଼ କରିପାରବେ। ଆପଣ ପନିରର ବି କ୍ୱାଣ୍ଟିଟି କମ୍ ବେଶୀ କରିପାରବେ। ପନିରକେ ବି ମୁଇଁ ଏନ୍ତା ସବୁ କାଟିକି ରଖିଦେଇଛେଁ। ଆଉ ଗୋଟେ ମିଡ଼ିୟମ୍ ସାଇଜ୍ର ଆଲୁକେ ଛାଞ୍ଚିକି ଛୋଟ ଛୋଟ ପିସ୍ କରିଦେଇଛେଁ। ଏବେ ଗ୍ୟାସ୍ରେ ଗୋଟେ କଢ଼େଇ ବସେଇଦେମା। ଫୁଲକୁବି ପନିରକେ ଫ୍ରାଏ କରବାର୍ ଲାଗି ତେଲ ଦେଇଦେମା। ତେଲ ଗରମ ହେଇଗଲା ପରେ ଫାର୍ଷ୍ଟ ଫୁଲକୁବିକେ ଦେଇଦେମା। ଫୁଲକୁବିକେ 5 ମିନିଟ୍ ଫ୍ରାଏ କରିଦେମା। ଆପଣ ଚାହିଁଲେ କମ୍ ତେଲ ଦେଇକି ବି ଫୁଲକୁବିକେ ଭାଜି ପାରବେ। ଫୁଲକୁବି ଟିକେ ଲାଲ ହେବାର ତକ୍ ଫ୍ରାଏ କରିଦେମା। ଫୁଲକୁବି ଜଷ୍ଟ ଲାଲ ହେଇଗଲାନ, ଏବେ ତେଲରୁ କାଢ଼ିଦେମା। ନେକ୍ସଟ କାଟିକି ରଖିଥିବା ପନିରକେ ତେଲରେ ଦେଇଦେମା। ପନିରକେ ବେଶୀ ଫ୍ରାଏ ନାଇଁ କରୁ। ପନିର ବେଶୀ ଫ୍ରାଏ ହେଇଗଲେ ଟାଣ୍ ହେଇଯାଏସି, ସେଥିର୍ଲାଗି କମ୍ ଫ୍ରାଏ କର୍ମା। 2 ମିନିଟ୍ ପନିର ଫ୍ରାଏ ହେଇଗଲା ପରେ ତେଲରୁ ପନିରକେ କାଢ଼ିଦେମା। ଏବେ କାଟିକି ରଖିଥିବା ଆଲୁକେ ତେଲରେ ଦେଇଦେମା। ଆଲୁକେ ବି 3 ମିନିଟ୍ ଫ୍ରାଏ କରିଦେମା। ଆଲୁ ବି ଫ୍ରାଏ ହେଇଗଲାନ, ଏବେ ତେଲରୁ କାଢ଼ିଦେମା। ଗ୍ରାଇଣ୍ଡର ଜାର୍ରେ 8-10ଟା କାଜୁ ନେମା। 2 ଚାମଚ ପାଣି ଦେଇକି କାଜୁକେ ଗ୍ରାଇଣ୍ଡିଙ୍ଗ କରିଦେମା। ମିଡ଼ିୟମ୍ ସାଇଜ୍ର ଗୋଟେ ଟମାଟର ନେମା ଆଉ ଟମାଟରକେ ବି ଗ୍ରାଇଣ୍ଡିଙ୍ଗ କରିଦେମା। ଏବେ ଗ୍ୟାସ୍ରେ ଗୋଟେ କଢ଼େଇ ବସେଇଦେମା। 3 ଚାମଚ ରିଫାଇନ୍ ତେଲ ଦେଇଦେମା। ତେଲ ଗରମ ହେଲା ପରେ 1 ଚାମଚ ଜିରା ଦେଇଦେମା। ଜିରା ଫୁଟିଗଲା ପରେ ଦୁଇଟା ତେଜପତର ଦେଇଦେମା। ଦୁଇଟା ମିଡ଼ିୟମ୍ ସାଇଜ୍ର ପିଆଜକେ ଲମ୍ବା ଲମ୍ବାକେ କାଟିକି ଦେଇଦେମା। ସ୍ୱାଦ ଅନୁସାରେ ଲୁଣ ଦେଇଦେମା। 2 ମିନିଟ୍ ପିଆଜକେ ଭାଜିଦେମା। ପିଆଜ ଭାଜି ହେଇଗଲା ପରେ ଗ୍ରାଇଣ୍ଡିଙ୍ଗ କରିକି ରଖିଥିବା ଟମାଟରକେ ଦେଇଦେମା। 1 ଚାମଚ ହଳଦୀ ଦେଇଦେମା। 1 ଚାମଚ କାଶ୍ମୀରୀ ଲାଲ ମିର୍ଚା ପାଉଡର ଦେଇଦେମା। ରାଗ ମିର୍ଚା ପାଉଡର ଅଧା ଚାମଚ ଦେଇଦେମା। ସବୁକେ ଭଲସେ ମିଶେଇଦେମା ଆଉ 5 ମିନିଟ୍ ଭାଜିଦେମା। ଆମେ ବେଶୀ କିଛି ମସଲା ନାଇଁ ଦଉ। ଜିରା ପାଉଡର 1 ଚାମଚ ଦେଇଦେମା। 1 ଚାମଚ ଜିରାକେ ମୁଇଁ ପାଉଡର କରି ଦେଇଥିଲି, ସେଇଟା ଦେଇଛେଁ। ମସଲା ଭାଜି ହେଇଗଲାନ। ଏବେ ଫ୍ରାଏ କରି ରଖିଥିବା ଫୁଲକୁବିକେ ଦେଇଦେମା, ଫ୍ରାଏ କରିଥିବା ପନିରକେ ଦେଇଦେମା, ଆଲୁକେ ଦେଇଦେମା, ଭଲସେ ସବୁକେ ମିଶେଇଦେମା। 5 ମିନିଟ୍ ସବୁକେ ଭାଜିଦେମା। ଏବେ 1 ଗ୍ଲାସ୍ ଗରମ ପାଣି ଦେଇଦେମା। ଏବେ ଗ୍ରାଇଣ୍ଡିଙ୍ଗ କରିକି ରଖିଥିବା କାଜୁକେ ଦେଇଦେମା। 10 ମିନିଟ୍ ଫୁଟବାର୍ ଲାଗି ଛାଡ଼ିଦେମା। 1 ଚାମଚ ଚିନି ଦେଇଦେମା। ବେଶୀ ନାଇଁ ଦେବେ, ଜଷ୍ଟ ଫ୍ଲେଭର୍ ବଢ଼ାବାର୍ ଲାଗି 1 ଚାମଚ ଚିନି ଦେମା। କଢ଼େଇକେ ଟିକେ କଭର୍ କରିଦେମା। 5 ମିନିଟ୍ ଫୁଟିଗଲା ପରେ କଭର୍ କାଢ଼ିଦେମା। କାଟିକି କିଛି ଧନିଆ ପତ୍ରକେ ଦେଇଦେମା। ଏନ୍ତା ପ୍ରୋସେସ୍ରେ ଥରେ ଟ୍ରାଏ କରୁନ୍ ଆଉ କମେଣ୍ଟରେ ମତେ କହୁନ୍ ଭଲ୍ ଲାଗଲା କି କେନ୍ତା ଯେ। ତରକାରୀ ତ ରେଡ଼ି ହେଇଗଲା। ଏବେ ଗରମ ଗରମ ବାଢ଼ିଦେମା, ଗରମ ଗରମ ଖାଏମା ଆଉ ଗରମ ଗରମ ଖୁଆମା। ଏ ତରକାରୀ ଗରମ ଭାତ, ରୁଟି ସବୁଥିରେ ଭଲ୍ ଲାଗ୍ସି। ମୋର୍ ରେସିପି କେନ୍ତା ଲାଗଲା ଯେ କହେବେ। ଲାଇକ୍, କମେଣ୍ଟ, ସେୟାର କରବାର୍ ଲାଗି ନାଇଁ ଭୁଲବେ। ନୂଆ ଥିଲେ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ। ଫିର୍ ଗୁଟେ ରେସିପି ନେଇକରି ଆସ୍ମି। ରହୁଛେଁ, ବାଏ।